ହ୍ୟାଲୋ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଏକଦମ୍ ମସ୍ତ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲ୍ ହେଇକି ଥିବେ। ତ ଆଏଜ୍ ଥିଲା ମଙ୍ଗଳବାର, आज मंगलवार है, चूहे को बुखार है। ତ ମୁଇଁ ଖାଏମି ଇଆଡ଼େ ବାସି ଭାତ୍, ଦେବକେ ଦେଇଦେଲି ନା ସିଆଡ଼େ ପଖାଲ୍ ଆର୍ ତାର୍ ସାଙ୍ଗେ ଶାଗ୍। ଇନ ଭାଜୁଛେଁ ମୁଇଁ ଟିକେ ସକୁଆ ମାଛ୍, ଆର୍ ये गया ସକୁଆ ମାଛ୍ तेल में ଛପାକ୍। ତାରପରେ ସେନ ଦେଇଥିଲି ଟିକେ ମସଲା, ନୁନ୍ କିଛି ବି ନାଇଁ ଦିଆନା। ନୁନ୍ ଯଦି ଦେମି, ଫେର୍ ନୁନିଆ ମାଛ୍‌ରେ ନୁନ୍ ଦେବ ବେଲେ ହେବା? ତ ଇନ ଆନିଛନ୍ ଇଟା ଦୁଇ ଅଡ଼ା, ଯେନ୍ କାଣା କହେସନ୍ ଏଟା, ମୁଗଫୁଲିକେ ଏବେ ମୁଇଁ ସିଝାମି। ତ ଏଡ଼କିଟା ମାନେ ଏତ୍କି ଏତ୍କି ଇଟା ଦୁଇ ଅଡ଼ା ପରେ ବୁଆ ଗୋ, ଦୁଇ ଅଡ଼ା ସକୁଆ, ଇ ଦୁଇ ଅଡ଼ା ମୁଗଫୁଲିରେ ମା ମରିଯିବ ଦେଖିକରି, ମୁଇଁ ତ ଶୁଖି ଗନି ସାୟଦ। गौर से देखिए इस इंसान को। कैसे बैठ के खा रहा है? ଇଥିର୍ ଲାଗି ମୁଇଁ ହକ୍ ସେ କହେସିଁ, ଜାନୁଛ କି ନି? ଇ ଘରର୍ ଯେତେ ସାମାନ ଅଛେ କି ନି, ଇଟା ମୁଇଁ ଘିନିଛେଁ ବୋଲି। ବୁଝଲ? ଆର୍ ଆଗେ ତମେ ଯେନ୍ ପ୍ରକାର ଦିଶୁଥିଲ କି ନି, ଇ ତମର ହୁଲିଆ ବି ମୁଇଁ ଚେଞ୍ଜ କରିଛେଁ, ତ ତମେ ବି ମୋର୍ ହେ। ବୁଝଲ? ତମର ଆମର କଥା ମୁଇଁ ସବୁ କିଛି କରସି। ଜାଣା କହିଲେ ସେଟା। କାଣା ମାନଲ ନାଇଁ ତ? ସବୁ ମାନସି। ତ ମତେ ସୁଇଟର ଗୁଟେ ଘିନି ଦିଅ, କେବକେ ଘିନି ଦବ? ଦବ। ଶୀତ୍ ମାସ୍ ଗଲେ। କେତେ ଟଙ୍କା ହେଇছে? 500। 500, ଗଲା ଥର 650 ଦେଇଥିନି, ଇଥର 850, କନ୍ତର ବଢ଼ଲା 3 ବରଷ ଥି। ହଁ, ଯେ ମୁଇଁ ଦୁକାନ ଯେତେ ଟଙ୍କା ନେବା ହେତେ ଟଙ୍କା ମୁଇଁ ଦେବି, ହେଲା। ଚାଲ, କେତେବେଲେ? ହଁ? କବ୍? କାଲକେ। ଇଛନ୍? ଇଛନ୍। କାଲକେ ମୁଇଁ ନି ଯାଇପାରେ, ବୁଧବାର ଗୁରୁବାର ମୁଇଁ ନି ଯାଇପାରେ, ଶୁକ୍ରବାର ଦିନ ବେଲେ ଚଲବା। ହଁ, ଶୁକ୍ରବାର ଯିମା ଦିନ। ଭାଜିଛେଁ ଗୁଟେ ସକୁଆ, ତ ଲେଞ୍ଜ ବାଟେ ଖାଇକରି ଖଣ ବାଟେ ରଖିଦେବ। ନାଇଁ, ଖାଲି ଟିକେ ଶୁଙ୍ଘି ପକ। ନାଇଁ, ନାଇଁ, ଟିକେ ଶୁଙ୍ଘି ପକ। ହଁ, ହଁ। ରଖିଦେନା ମା, ହେଲା ନା। ଇଟା ଟିକେ ଚାଟ। ଚାଟ। ହେତେବେଲେ ଥୁତନା ସର୍ ପଡ଼ିଗଲେ କେନ୍ତା କରବ, ଫୁଲିଗଲା। କେନ୍ତା ବୁଲବା? ହେଁ, କରିକି। आज मैं सोच रही हूँ ଗୁପଚୁପ୍ ଟିକେ ବନାମି ବୋଲିକରି। ଧନିଆ ପତର୍ ଟିକେ ଅଛେ କେଁ ହୋ? ଆନିଛ? ଇସ୍। ଆନି ଦିଛନ୍। ତ ପହେଲା ମୁଗଫୁଲି ଟିକେ ସିଝେଇ କରି ଖାଇଦେମା, ତାରପରେ ଗୁପଚୁପ୍ ଟିକେ ବନେଇ କରି ଖାଏମା। ମାସକେ ଥରେ ଅଧେ କିନି ଆମର୍ ବାଇ ଲୋକକେ ଗୁପଚୁପ୍ ଟିକେ ନାଇଁ ହେଲେ କିନି ଆମେ ନାଇଁ ଚଲୁଁ। ହଁ, ବରଂ 6 ମାସ ଘାଏ ସେ ମେଲଛା ମାଂସ ହେଲେ ପଛେ ଚଲବା, ଲେକିନ୍ ମାସକ ଘାଏ ଗୁପଚୁପ୍ ଟିକେ ନାଇଁ ଖାଇଲେ ମତେ କେନ୍ତା ଗୁଟେ ଉନା ଉନା ଲାଗୁଥିସି। କାଣା ଆପଣମାନଙ୍କୁ ବି ହେନ୍ତା ଲାଗ୍ସି? କମେଣ୍ଟ ଘାଏ କରବ ତ। ଇନ କିନି ଇଟା ମୁଇଁ ମୁଗଫୁଲିକେ ଧୁଇ ଧୁଇ କରି ଗଞ୍ଜା ନାଇଁ କରିଛେଁ। ତ ଇଟା ହଉଛେ ଦୁଇ ଅଡ଼ା ମୁଗଫୁଲି, 40 ଟଙ୍କାର ସାୟଦ। କାରଣ ଆମର୍ ଇନେ କିନି 100 ଟଙ୍କା ପୁଆ। ଅଡ଼ାକେ 30, ମାନେ ଦୁଇ ଅଡ଼ାକେ 50, ବୋଇଲେ 60 ବଲ ତ। ଦୁଇ ଅଡ଼ା ବିକ୍ରି କରବା ଚକ୍କରରେ, ଦୁଇ ଅଡ଼ା 10 ଟଙ୍କା ବଚାବାର ଚକ୍କରରେ ତମେ ଦୁଇ ଅଡ଼ା ହିଁ ଘିନବ। ନାଇଁ, ଇଟା ସ୍ମାର୍ଟ ବିଜନେସ୍ ହୋ। ସ୍ମାର୍ଟ ବିଜନେସ୍ ବେଲେ ଜାନୁଛ ତ, ସ୍ମାର୍ଟନେସ୍ ଯେନ ଥିସି। ଦେଖ, ଅଧିକା ତମେ 10 ଟଙ୍କା ବଚାବାର ଚକ୍କରରେ ଦୁଇ ଅଡ଼ା ଘିନବ, ତ ଅଧିକା ବିକ୍ରି ହେବା। ଅଧିକା ବିକ୍ରି କେନ୍ ଆଡ଼ୁ ହେବା କହ? ବିଜନେସ୍ ମାଇଣ୍ଡ ପରେ ଆମେ କିନି ଏତେ ଭକୁଆ ଯେ ଆମେ ଭାବସୁଁ ଯେ କିନି ସୁନାର ଦାମ ଧନତେରସରେ କମସି ବୋଲିକରି। କାରଣ ବିଜନେସ୍ ମାଇଣ୍ଡ, ସୁନା ରୂପା ତ ଆଜକାଲ ସବେ ଘିନବେ, ଧନତେରସ ଅଛେ, ସେଦିନ ଘିନଲେ ଶୁଭ ଏ ବୋଲିକରି ଜାନସନ୍। ତ ସେତେବେଲକେ ସବେ ଘିନବେ, ତ ସେତେବେଲେ ବିଜନେସ୍ ମାଇଣ୍ଡ ଦେଖ, ରେଟ୍ କମବା ବୋଲି ସବକର ମାଇଣ୍ଡରେ ସେଟ୍ ଥିସି, ଲେକିନ୍ ସେଦିନ ରେଟ୍ ବଢ଼ସି, ତାରପରେ ଯାଇକରି କମସି। ଏଟା ବିଜନେସ୍ ମାଇଣ୍ଡ। ତ ସୁନା ରୂପାରୁ ମତେ ସୋର୍ ଆସଲା। ମତେ ଜଣେ କମେଣ୍ଟ କରିଥିଲେ ଯେ ଦିଦି, ଆର୍ ତମର ଯେନ୍ 2 ଭରିର ହାର, ଯେନ୍ ବନ୍ଧା କରିଛ, ହେଟା ମୁକଲାବ କି ନାଇଁ ବୋଲିକରି। ତ ମୋର୍ ବୁଡ଼ି ଗଲା ନା କେଁ ବୋଲିକରି ଆକ୍ଚୁଆଲି କମେଣ୍ଟ କରିଥିଲେ। ତ ହେଟା କିନି ନାଇଁ ବୁଡ଼ବାର୍, ମୁଇଁ ଭାବୁଥିନି ବୁଡ଼ି ଗଲା ନା ବୋଲିକରି। ଆରୁ ଦେବ୍ ବି ମତେ ଦିନଟେ କହିଥିଲେ ଯେ ହଁ, ହେଟା ବିକି ବୁକା ଦେନୁ ନା ଏନ୍ତା ବୋଲିକରି। ତ ମୁଇଁ ଭାବୁଥିନି ଯେ ବୁଡ଼ି ଗଲା ନା ବୋଲି। ତ ଏଛନ୍ ଯେତେବେଲେ ତାଙ୍କ ଘରକେ ଯାଇକରି କଥା ହେଲି, ତ ହେତେବେଲକେ ସେଟା ନାଇଁ ବୁଡ଼ବାର୍ ଅଛେ। ତ ମୁକଲା ମୁଁ ଯେନ୍ତା କରିବି, କାରଣ ସେଟା 4-5 ବର୍ଷ ହେଇଗଲା ନା ବଲ ତ, ଆରୁ କେତେ ପଇସା ଅନା ହେଇଛେ, କେତେ କାଣା କରା ହେଇଛେ, ମୁଇଁ ସେ ବାବଦରେ କିଛି ବି ନାଇଁ ଜାନେ। ଏଇଟା ଧର ଟିକେ ନିଅ, ସିଝେଇ ଦିଅ। ତ ହେତି ଲାଗି କିନି ମୁଇଁ ସେ ଜାଗାଥି ତୁମ୍ ପଡ଼ିଛେଁ, ଆରୁ ତୁମ୍ ପଡ଼ିଥିଲି। ନାହେଲେ ଇଟା ଯେନ୍ ମୋର୍ ୟୁଟ୍ୟୁବ୍ ଭିଡିଓ ନାଇଁ ବନାନି, ଫାଷ୍ଟ ସାବିତ୍ରୀ ବ୍ରତରେ ପିନ୍ଧିଥିନି ସେ ହାର, ଆରୁ ତାର୍ ପରେ ସେ ବେଲୁ ଆର୍ ମୁଇଁ ନାଇଁ ପିନ୍ଧବାର୍ ନା। ମାନେ ସେ ବର୍ଷ ହିସାବ ଲଗା ଯେ ମୁଇଁ ମାନେ 2020 କି 21ରେ ପିନ୍ଧିଛେଁ। ଏତକ୍ ସେଥିରେ ମୂଲ୍ କନ୍ତର କିଛି ନାଇଁ ଜାନେ। ଇ ଲୋକଟା ମତେ ବି ଠକିଥିଲେ ଯେ ଡୁବି ଗଲା ବୋଲିକରି। ତବେ ତା ଘରକେ ଯାଇକରି କଥା ହେଇଛେଁ। ଆର୍ ମୋର୍ ଏବେ ଜାଣ ଅଛେ ମୋର୍ ପାଖେ ସୁନା, ମତେ ପଚରାସନ୍ କାନର୍ କେତେ ଅଛେ ବୋଲି, ତ ଏଟା ଟିକେ ଖାଲି କମ୍ ଭରେ ଅଛେ ବୋଲେ ତ, 15 ପଏଣ୍ଟ ହାଫ୍ ଅଛେ, ତ ଟିକେ ଖାଲି କମ୍ ଅଛେ। ଆରୁ ମୋର୍ ମଙ୍ଗଳସୂତ୍ର 2 ଅନି ଅଛେ। ବାକି ହାର ଗୁଟେ ଭରି ଗୁଲା ଗୁଲା ଅଛେ। ଆକ୍ଚୁଆଲି ସେଟା ବି ହେଇଥିତା ଯେ ଅଂଶିକାକେ ବନେଇଦେଲୁ କିନି, ହେଥିର୍ ଲାଗି ଟିକେ ଖାଲି କମ୍ ହେଇଗଲା। ଅଂଶିକା ଲାଗି ଏଛନ୍ ଭେଦାବା ଜରୁରୀ ଏ ବେନି, ଆର୍ ହେଟା ବନେଇଦେନି, ମୋର୍ ଆଡ଼େ ପଛେ କମ୍ ହେଇଥିବନି। ନୁନ୍ ଟିକେ ଦେଇଦିଅ ତ ବସ୍। ସୁନା ମୁକଲା ମୁଁ ଖୁବ୍ ଜଲ୍ଦି। ମୁଇଁ ନି ଛାଡ଼ା, ମୁଇଁ ଯେନ୍ ଜିନିଷଟା ଭାବିଥିସି କି ନି, ସେ ଜିନିଷଟା ହାସିଲ୍ କରସି ହିଁ କରସି। ଆର୍ ମୁଇଁ ସାମ୍, ଦାମ୍, ଦଣ୍ଡ, ଭେଦ୍, ମାନେ ଯେନ୍ ଆଡ଼ୁ ବି କରିକିରି ନି କେଁ, ହେଟା ଆନିକରି ଛାଡ଼ମି। ମୋର୍ ମାଇଣ୍ଡ ସେଟ୍ ହେଲା ମାନେ ହେଲା ସେଟା। ମୁଇଁ କିନି ମୋର୍ ଦିଅରର୍ ବିହା ଅଛେ ବୈଶାଖ ଜେଠରେ, ତ ସେ ଟାଇମ୍ରେ ଯେନ୍ତା ହେଲେ ବି ଆନମି। ବରଂ ମୁଇଁ ଶାଢ଼ୀ ପଛେ ନାଇଁ ପିନ୍ଧମି, ଲେକିନ୍ ସେ ସୁନାର ହାର ପିନ୍ଧିକରି ଛାଡ଼ମି, କାରଣ ହେଟା ମୋର୍ ପହେଲା ଘିନିଦେଲାଟା, ମୁଇଁ ସେଟା ନାଇଁ ଛାଡ଼ି ପାରେ। ଇ ଲୋକ୍ ଘିନିଥିଲେ, ଇ ଲୋକ୍, ଆର୍ ସେତେବେଲେ କିନି ମୁଇଁ ଯେତେବେଲେ କହେନି ଯେ ସୁନାର ହାର ମୋର୍ ଡୁବେଇ ଦେଲ ବୋଲିକରି ମୁଇଁ ଘିନିଥିଲି, ମୁଇଁ। ଏବେ ଯଦି ଯେତେବେଲେ ମୁଇଁ ମୁକଲାମି କିନି, ହେତେବେଲେ ମୁଇଁ ରୁବାବ ଦେଖେଇକରି କହେମି ଯେ ମୁଇଁ ମୁକଲେଛେଁ ମୁଇଁ ବୋଲିକରି। ଆର୍ ତମର୍ ହାତ୍ ପାତ୍ ତମର୍ ଥୁତନା ବି ନି ଫୁଟେ, ଥୁତନା ବି ନି ଫୁଟେ ନା। ତମେ ହେତେବେଲେ ମାଙ୍ଗଲନି, ତମର୍ ହେ ଦାଁତ୍ କେ ସିଧା ସାମନା ବାଟରେ ଘିଚି ଆନମି। କେନ୍ କହେଲେ ମୁଇଁ ହୋ? ଆର୍ ତମର୍ ହେ ଜିଭ୍ କେ ସିଧା ମୁଡ଼ି ଦେମି, କର କଥା ହବ ହେତେବେଲେ। ବୁଝିଲ? ଓକେ। ତ ମୁଇଁ ଖାଇ ଯାସି, ଖାଇ ସାରଲା ପରେ ଫେର୍ କଥା ହେମି। ବାଏ। ଖାଇଲି, ତାପରେ ଟିକେ ଶୁଇଲି। ମତେ ଦୁଇ ପହରେ ନାଇଁ ଖାଇକରି ନାଇଁ ଶୁଇଲେ କିନି ମତେ କେନ୍ତା ଗୁଟେ ଲାଗ୍ସି, ତ ହେଥିର୍ ଲାଗି ଟିକେ ଶୁଇକରି ଇଟା ମୁଇଁ ଉଠଲି ଜଷ୍ଟ। ଇଟା କିନି ମୋର୍ ବହୁତ ଫେଭରେଟ୍ ଜାଗା ଭିତରୁ ଗୁଟିଏ। ମତେ କିନି ଖରା ମାସେ ଇ ଜାଗାକେ ଆସ୍ଲେ କିନି ଥଣ୍ଡା ଲାଗ୍ସି, ମାନେ ଗଛର୍ ଛାଇ ଅଛି କିନି ଭଲ୍ ଲାଗ୍ସି। ଆରୁ ଶୀତ୍ ମାସେ କିନି ନିକେ ଆସିକରି ବସ୍ଲେ ହାଲକା ହାଲକା ଖରା ବାଜୁଥିସି, ରଡ୍ ଖରା ବି ନାଇଁସି ତ ଭଲ୍ ଲାଗ୍ସି। ହଁ, ତାର୍ ସାଙ୍ଗେ ଟିକେ କାଦୁର ବାସ୍ନା ବି ଆଏସି ବୋଲେ ତ ତାକେ ଇଗ୍ନୋର କଲେ ଠିକ୍ ଅଛେ, ଚଲବା। ତ ଏବେ ମୁଇଁ ମୁଗଫୁଲି ଦୁରା ଖାଇସି, ତାପରେ ଖୁରିନା ମାଜିବି। ବହୁତ ମହେଙ୍ଗା ମୁଗଫୁଲି ଏଇଟା। କେଡ଼େ ସୁନ୍ଦର ଲଫଲଫି ଯାଉଥିଲା ଇଟା। ଟ୍ରାକ୍ଟର ଆନତେ ଧାନ୍ ଆନଲେ ତ ପୁରା ଇଟା ହେଇଯାଇଛେ। ମତେ ବହୁତେ ଖରାପ ଲାଗଲା ଦେଖିକରି, ମାନେ ଭଲ୍ ନାଇଁ ଲାଗଲା। ସାକ୍ଷୀ। ଏତେ ତୁମେ ହାକ୍ସି। କ୍ୟା ହଉଛ? କାଣା ଖାଉଛୁ? ହାଁ? ଇ ବୁଆ, ଇ ବୁଆ ରେ। ଟ୍ରାକ୍ଟର କେବେ ବାହାରି ରଖେ। ନି ଯିବା ନା, ବନା, ବନା, ବୋ। କେନ୍ତା ଉଠି? ପଳିଆ, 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 ପଳିଆ। ପଳିଆ, ପଳିଆ। ଇ ବୁଆ ରେ। ଦେଖି ଯାଉଛେ ଆର୍ କେ ବାଟ୍ କେ, ତୋର୍ ବବା କେ ବାଏ ବାଏ କହିଦେ। बेच दिया, पैसा हजम कर दिया, उसके बाद मेरे को कुछ पता नहीं। कौन लिया, कौन नहीं लिया, मेरे को क्या पता। ଓ, ହେଥିଲାଗି ସେଦିନ କମଲ ଯେତେ କିନଲା। ଇଣ୍ଡକ୍ସନ ଘିନିଛେଁ ହେ ପଇସାରେ। ଇଣ୍ଡକ୍ସନ କେତେ? 2200 ରୁପିଆ। 2200 ତ ଅଧିକ ହେଇଛେ ନା। କେନ୍ କହିଲା? ବୁରା। ବୁରା କହିଲା ତମକେ? ଇ ଲୋକ୍ କିନି। ହଁ। ପେଟ୍ ଅନ୍ତି ଖଣେ ଖଣେ ବାହାରୁଥିସି, ହେଁ। ହଁ। ଆର୍ ମୋର୍ ସଙ୍ଗେ ଗୁଏଲ୍ ଲାଗଲେ କିନି, ଇ ଲୋକ୍ କେ ନା ଜବରାସି, ନା ଟୁଣାସି, ନା ଭାତ୍ ଦେସି। ବିଚରା ମୁହୁଁ। ତେତେ ଲାଠି ବାଗି ହେଇଯାଏସି। ଆର୍ ମୋର୍ ସାଙ୍ଗେ ପଟି କରିଥିଲେ ମୁଇଁ ଖାଇବା ପିଇବାକେ ଦେସି କମ୍ ସେ କମ୍। ଖାଇବା ପିଇବାରେ କମି ନି କରେ ବୋଲ। ସକାଲୁ ବେଲ୍ ବୁଡ଼ା ପତେ ରଟକୁଥିସ, ନା ତମର ଦାଁତ ରଫା ଏଡ଼େ ଏଡ଼େ ବାହାରି ଆସ୍ତା। ସାକ୍ଷୀ, ସାକ୍ଷୀ, କାଏଁଟା ଖାଉଛୁ? Bye bye. Hello guys. Hello guys. ପହଲା ବି ତାର କ୍ୟାମେରା ଫେଭରେଟ୍। ବୁଆ ଚାବୁଛି ରେ, ଚାବୁଛି ରେ, ଚାବୁଛି ରେ। ରାଗ ଟିକେ ଦେଖ, ରାଗ, ରାଗ। ଏ ସାକ୍ଷୀ, ଏ ସାକ୍ଷୀ, ଏ ସାକ୍ଷୀ। କଦେ, କଦେ, କଦେ। ତୁଇ ପରେ ଝିରି ଟୁକିଲେ। ଦେ, ଦେ। କାଇଁ ଯେ ମୁଇଁ ନାଇଁ ଧରବାର୍? ମୁଇଁ ଧରିଛେ କି? ମୁଇଁ ନାଇଁ ଧରବାର୍, ତୋର୍ ବବା ଧରିଥିଲେ। ଯେତେ କଥା ଜାନିଛେ, ପୃଥିବୀ ଫାଲ୍ ହେଇଯିବା ଏଟାର୍ କଥାତେ। ଆରେ, ସେଟା ନାଇଁ, ସେଟା ନାଇଁ, ସେଟା ନାଇଁ, ଏଟା କେନ୍? ତମେ ହିଁ ଦେଇଥିବ। ଏ ଦେ, ଦେ, ମଞ୍ଜି ଖା, ଏ ମଞ୍ଜି ଖା। ମଞ୍ଜି ଖା। ଇଟା ମାମ୍, ଇଟା ମାମ୍ ଖା। ହଏ, ହେଟା ଖା। ଏଟା ଖା। ମତେ ଦେସି ରେ। ଧର୍, ତୁଇ ଖା, ମାମ୍ କର୍। ଧର୍। କାଁଟା ଗଲା ଟୁଣକେ ହେଟା? କାଣା ଗଲା ଟୁଣକେ? କାଣା ଗଲା? ହାଁ କରିଦେ। ଗିଲ୍ ମୋବାଇଲ, ଗିଲ୍, ଗିଲ୍, ଗିଲ୍। ହାଁ କରିଦେ। ତୋର୍ ବବାକେ ଡରେଇ ଦେ, ତୋର୍ ବବାକେ ଡରେଇ ଦେ। ହାଁ କରି ଡରେଇ ଦେ। ହାଁ କରି। ହାଁ କରି ଡରେଇ ଦେ। ହାଁ। ହାଁ। ଓ! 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 କେନ୍ତା? ଓ! କେନ୍ତା? ଇଟା ନା, ସେ କୁକୁର ଫୁଟେଛେ ତାର୍ ବୁଆ। କରସନ୍ ଲାଗି। ଇମାରେ କେନ୍ତା ବେଟା? କାଁ ହେଲା, କାଁ ହେଲା? ଦେଖା, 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 ଦେଖା। କେନ୍ତା ସାବୁନ୍ ମାଖସନ୍ କହିଦେ, ତୋର୍ ବବା ମାଖି ନି ଜାନନ୍, କହିଦେ ତ ହେ। ହଁ, ହେନ୍ତା ସାବୁନ୍ ମାଖସନ୍, ଦେଖିଛ? ହେନ୍ତି କରି, ହଁ, ହେନ୍ତି କରି। ଆର୍ ମୁଡ୍ ଛଡ଼ାବାଟା, ମୁଡ୍ ଛଡ଼ାବାଟା କହିଦେ। ଆର୍ ମୁଡ୍ ଛଡ଼ାବାଟା କହିଦେ, ମୁଡ୍ ଛଡ଼ାବାଟା। ମୁଡ୍ କେନ୍ତା ଛଡ଼ାବା? ଆର୍ ଏନ୍ତି ପିଟି ଖାବି। ସାକ୍ଷୀ, ତୋର୍ ପେଟ୍, ତୋର୍ ପେଟ୍ ଯେ। ହଜିଗଲା, ହଜିଗଲା, ହଜିଗଲା। ଇ ଟୁକେଲ୍ କେନ୍ତା କରାଯିବା ଇଟା? ଇଟା କେନ୍ତା କରାଯିବା ଇଟାକେ? ହେଁ? ଗାନା ଗୋଟେ ଲାଗେ। ନା ଖାଇବାଟା, ଯେ ମୁଇଁ ଖାଏମି। ହଁ। ଯା, ତୋର୍ ମା ମାମ୍ ମାଗିବା ଯା। ଯା, ମାଗ ମାଗିବା ଯା। ଯା। ଯା, ମାଗ ମାଗିବା। ତୋର୍ ମାଇ ଲଗେ କେନ୍ ସେଟା? ଇବ, ଇବ। ମାକେ ଡାକ୍ ଦେ, ମା ବଲ୍। ମାମ୍ ଦେ ବଲ୍। ଏ ହେ ବାଟ, ହେ ବାଟ, ଏ ହେ ବାଟ ତ। ହେ ବାଟ ତ, ହେ ବାଟ। ସଞ୍ଜୁ ଧାନ। ଡାକ୍ ଦେ ତ। ସାକ୍ଷୀ ବଲ୍। ସାକ୍ଷୀ ହେ ଆଡ଼େ ଗଲା, ଡାକ୍ ଦେ। ଇବା, ଇବା। ଗୁଟେ କଥାଟେ କହେମି, କିଛି ସମ୍ପର୍କ ଇଥିର୍ ଲାଗି ଭାଙ୍ଗି ଯାଏସି ଯେ ଦୁଇ ପର୍ସନ୍ ଭିତରେ, ମାନେ ସ୍ୱାମୀ ସ୍ତ୍ରୀ ଭିତରେ ଯଦି ତିସରା ପର୍ସନ୍ଟା ତମର୍ ଭିତରେ ଏଣ୍ଟ୍ରି କରବା, ସେ ତମର୍ ଘରେ ଯିଏ ବି ହେଇଥାଉ ବେଲେ ତମର୍ ସମ୍ପର୍କ ଡଗମଗାବା ଜରୁର୍। କେନ୍ଥିର୍ ଲାଗି ଦେଖ, ଯଦି ଗୁଟେ ଟୁକିଲ୍ ଯଦି ତମକେ କିନି ଏନ୍ତା ପିନ୍ଧବ, ହେନ୍ତା ପିନ୍ଧବ, ଏନ୍ତା ବାହାରିବ, ହେନ୍ତା ବାହାରିବ ବୋଲିକରି କହୁଛେ, କି ଗୁଟେ ଟୁକିଲ୍ କେ ବି ଯଦି ସେ ପିଲାଟା ଯଦି କହୁଛେ ଯେ ଏନ୍ତା କର୍ ବାହାରିଲେ ଭଲ୍ ଲାଗ୍ବା, ହେନ୍ତା କର୍ ବାହାରିଲେ ଭଲ୍ ଲାଗ୍ବା, ଲୋକର୍ ଭିତରେ ଏନ୍ତା କର୍ କଥା ହେବ, ହେନ୍ତା କର୍ ବାହାରିବ ବୋଲି ଯଦି କହୁଛେ, ଆର୍ ସେ କଥାଟା ଯଦି ତିସରା ପର୍ସନ୍ ତମର୍ ମାଇଣ୍ଡରେ ଇ ପ୍ରକାର ଢୁକଉଛେ ଯେ ଯଦି ସେ ତତେ କାଏଁ ଯେ ମନା କରବା, ତୁଇ କାଏଁ ଯେ ଯେନ୍ତା ବି ପିନ୍ଧଲୁ, ଯେନ୍ତା ବି ଉଢ଼ଲୁ, ଯେନ୍ତା ବି ବାହାରିଲୁ? ଆରେ ଯଦି ତମେ ତାହାକେ ଭଲ୍ ପାଉଛ ତ ତମେ ତାହାକେ କହେବ। ତମେ ତାହାର୍ ଉପରେ 100ରୁ 200% ଅଧିକାର ଜତଉଛ, ସେଥିର୍ ଲାଗି ବୋଲିକରି କହୁଛ। ଯଦି କିନି ତମେ ତିସରା ବ୍ୟକ୍ତିର କଥା ଶୁନବ, ତ ସେ ତିସରା ବ୍ୟକ୍ତିର କିଛି ନାଇଁ ଯେ ସମ୍ପର୍କ କିନି ତମର୍ ଦୁଇ ଜଣକର୍ ଖରାପ୍ ହେବା, ଆର୍ ତମର୍ ଲାଇଫ୍ ପାର୍ଟନର ତମରରୁ ଦୁରିଆ ବି ହେଇଯିବା। ତମକେ ଯଦି କହୁଛେ ଯେ ତମର୍ ଇ କପଡ଼ାଟା ତମେ ଯେନ୍ ପିନ୍ଧିଛ ଏନ୍ତା ନାଇଁ ପିନ୍ଧବ, କି ତମେ ଯଦି ଯେନ୍ତା ବାହାରୁଛ ଏନ୍ତା ନାଇଁ ବାହାରିବ, କି ତମର୍ ହେୟାର ଷ୍ଟାଇଲ୍ ଯେନ୍ତା ଅଛେ ଏନ୍ତା ନାଇଁ କରବ, ତମେ ଭଲ୍ ନାଇଁ ଦିଶବାର୍, ମୁଇଁ ତମକେ ଯେନ୍ ପ୍ରକାର ଦେଖୁଛେଁ ସେ ପ୍ରକାର ତମେ ମାନେ ବନ, ସେ ପ୍ରକାର ତମେ ରହ ବୋଲିକରି, ତ ସେ ପ୍ରକାର ତମେ ଚେଞ୍ଜ ଟିକେ ଟିକେ ହେଇଯିବାର୍ କଥା। କେନ୍ଥିର୍ ଲାଗି ଜାନୁଛ କି? ତମକେ ସେ ସବୁବେଲେ କିନି ନିଜର୍ ଭାବସି ଆର୍ ସେ ସବୁବେଲେ ତମକେ ଚାହୁଁଥିସି ଯେ ତମେ କେନ୍ତା କରି ଲୋକର୍ ସାମ୍ନାରେ ଭଲ୍ ଲାଗବ, ତମର୍ ଗୁଟେ ଭଲ୍ ଇମେଜ୍ ବନବା। ତ ସେ ପ୍ରକାର ସଭେ ହିଁ ଚାହୁଁଥିସନ୍, କାରଣ ସେମାନକର୍ ଲାଇଫ୍‌ରେ କିନି ତମର୍ ଲାଇଫ୍ ପାର୍ଟନର୍‌କେ ଛାଡ଼ି କରି ଆର୍ କିଏ ବି ନାଇଁ ଥାଏ। ଦେବ୍‌କେ ଏବେ ଯେନ୍ ଦେଖୁଛନ୍, ଇ ଦେବ୍‌ଟା କିନି ଏନ୍ତା ନାଇଁ ଥିଲେ। ତାଙ୍କର୍ କିନି କପଡ଼ା ଲତା, ଚପଲ୍, ମାନେ ଇନର୍ ୱେର୍ ତକ୍ ମୁଇଁ ଘିନ୍ସି। ତାକର୍ ମାନେ ପିନ୍ଧବାର୍ ଲାଗି, ମାଖବାର୍ ଲାଗି, ତାକର୍ ହରେକ୍ ଚିଜ୍, ମାନେ ସ୍ୱେଟର୍‌ରୁ ନେଇକରି ସକ୍ସ ପତେ, ଇନର୍ ୱେର୍‌ରୁ ନେଇକରି ତାଙ୍କର୍ ଗେଞ୍ଜି ପତେ, ତାକର୍ ନିକର୍ ପତେ କିନି ମୁଇଁ ସବୁ ଘିନ୍ସି। ତାକର୍ ପ୍ୟାଣ୍ଟ ସାର୍ଟ ଠାନୁ କିନି ସବୁ ଘିନ୍ସି। ତାକର୍ ଦାଢ଼ି କେନ୍ତା କରି ବନାବେ, ଆର୍ ତାପରେ ତାକର୍ ବାଲ୍ କେନ୍ତା କାଟି ହେବେ, ସେ ଜିନିଷଟା ବି ମୁଇଁ ହିଁ ଡିସାଇଡ୍ କରସି। କାରଣ ମତେ ଲାଗ୍ସି ଯେ କିନି ସେମାନକର୍ ସେ ଉପରେ କିଛି ସେନ୍ସ ନାଇଁ ନା। କାରଣ କ୍ଲିନ୍ କରବେ, ତାକର୍ ଦାଢ଼ିକେ ପୁରା କ୍ଲିନ୍ କରବେ ବେଲେ କିନି ଯେନ୍ଟା କି ମତେ ବିଲକୁଲ ଭଲ୍ ନାଇଁ ଲାଗେ, ତ ମୁଇଁ ସେ ପ୍ରକାର ଚେଞ୍ଜ କରିଛେଁ। ତାପରେ ତାକର୍ ବାଲ୍ ନିକେ ପୁରା ସେ ତେରେ ନାମ ଟାଇପ୍‌ର, କାଣା କହେମି ଆର୍, ତାକର୍ ବାଲ୍‌ର ହେୟାର ଷ୍ଟାଇଲ୍ ଯେନ୍ ପ୍ରକାର ଥିଲା, ତ 1 ଘଣ୍ଟାରୁ 1.5 ଘଣ୍ଟା ଲାଗୁଥିଲା ଖାଲି ତାକର୍ ବାଲ୍‌କେ ବନାବାରେ। ଏବର୍ ବାଲ୍ ହେୟାର ଷ୍ଟାଇଲ୍ ଦେଖବାର୍, ସେତେବେଲର୍ ଦେଖବା ବେଲେ ନାଇଁ କହନା ରେ ବୁଆ। ତ ହେଟା ମୁଇଁ ଚେଞ୍ଜ କରିଛେଁ। ଦେବ୍ ଭିତରେ ଯଦି ମୁଇଁ ବହୁତ ସାରା ଚେଞ୍ଜ ଆନିଛେଁ, ଯଦି କିନି ଆମେ ସେମାନକେ ଯଦି ଜୁଆ ଖେଲବାଟା ଯେନ୍ତା ମନା କରୁଥିଲି, ମୁଇଁ ସବୁଦିନ କଲ୍ କଲେ ମୁଇଁ ସବୁଦିନ ଗୁଏଲ୍ ଲାଗମି, ସବୁଦିନ ଗୁଏଲ୍ ଲାଗମି, ଉଠି ବସି ଗୁଏଲ୍ ଲାଗମି। ଲାଷ୍ଟ କିନି ତାକର୍ ବାପା ଆର୍ ମା କରି କହେବେ ଯେ କିନି ତୁଇ ଖାଲି ହିଁସୁଲଉଛୁ, ତୁଇ ସବୁବେଲେ ଖାଲି ଆମର୍ ପିଲାକେ ଇଟା କରୁଛୁ, ଏଟା କରୁଛୁ। ତାପରେ କିନି ମୁଇଁ ତୁମ୍ ପଲି, ତୁମ୍ ପଲାକେ କାହାର୍ ଗଲା କହ? କାହାର୍ ଗଲା କେଁ? ଖାଲି ଆମର୍ ହିଁ ଗଲା, ଆମର୍ ହିଁ ବରବାଦ୍ ହେଲା, ଆମର୍ ହିଁ ସବୁ କିଛି ଖରାପ୍ ହେଲା। କେବେ ବି କିନି ତିସ୍ରା ପର୍ସନ୍‌କେ ନିଜର୍ ଭିତରେ ଢୁକେଇ ନାଇଁ ଦେବ। ତ ଇନ କିନି ଗୁପଚୁପ୍ ଯେତେବେଲେ ମୁଇଁ ବନାଲି, ଘରେ ବନେଇ କରି ଖାଇବାକେ ମତେ ବହୁତ ପସନ୍ଦ। ତ ଇନ ଦେବ୍‌କେ ପହଲା ଖୁଏଇଦେଲି, ତ ଗୁପଚୁପ୍ ବି ଖୁଏଇ ଦିଅ, ଠେଙ୍ଗାତି ମାର୍ ବି ଖ ଦେଖ ରେ, ଏନ୍ତା ମନୁଷ୍ଟେ କାଏଁ କରବ କହ। ତାପରେ କିନି କହିଲେ ଯେ କିନି ଇନ ରାଗ୍ ନାଇଁ ଲାଗବାର୍ ବୋଲିକରି, ତାପରେ ମିର୍ଚା ଫାଲେ ଦେଇଦେନି ଆର୍ ଯେନ୍ତା ଖୁଏଇଦେନି କିନି ପୁରା ଚଡ଼ବଡ଼ି ହେଇଗଲେ ଜାନିଛ। ତ ନାଇଁ ନାଇଁ ଭଲ୍ ଲାଗବାର୍ ବୋଲିକରି କହୁଥିଲେ। କେନ୍ତା ଲାଗଲା? ତାପରେ ତ ହୁ ହୁ କଲେ ଆରୁ ହା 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 କଲେ। ତାପରେ କିନି ଉଃ, ମୋର୍ ଖୁସି ନାଇଁ କହନା ଆର୍ ସେ ଆଡ଼କେ। ତ ତାପରେ କିନି କାଣା କରିଛନ୍ ଜାନିଛ? କଲେ କଲେ କିନି ମୁଇଁ ଯେତେବେଲେ ଅନମାଇଣ୍ଡ ଥିନି, କଲେ କଲେ ଯାଇକରି ସିଆଡ଼େ ଗୁପଚୁପରେ କିନି ମିର୍ଚା ତୁଡ଼ି ତୁଡ଼ି କରି ଭରି ଦେଇଛନ୍ ଜାନିଛ? ଆର୍ ମୁଇଁ ଯେ ଓ ରେ, ଇ ମୁନୁଷ୍କେ କେତେ ବିଶ୍ୱାସ କରସି ହେଁ। ଦେଖୁଛ, ଆର୍ କଲେ କଲେ ତୁମ୍ ପଇଛନ୍। ତ ମୁଇଁ କିନି ଫିର୍ ଗୁଟେ ଖାଇ ଦେଖ ବେଲାକେ ଫିର୍ ଗୁଟେ ଖାଇ ଦେଖ୍ସି ବୋଲଛେଁ। ତ ସେନ କିନି ମିର୍ଚା ଫାଲେ ଥିଲା, ମୁଇଁ କେନ୍ ଜାନେ ମିର୍ଚା ଅଛେ ବୋଲିକରି। ତାପରେ କିନି ଫିର୍ ଖାଇ ଦେଖ ଯେ ସେମାନେ କିନି ହେଟା ଥିଲାଟା ଦଉଛନ୍। ତାପରେ କିନି ମୁଇଁ ସେ ମିର୍ଚା କାଢ଼ିଦେନି ଆର୍ ଖାଇଦେନି। ତାପରେ କିନି ଇନ ଆମେ ମିକ୍ସ, ମାନେ ଦୁଇ ଲୋକ୍ ମିଶିକରି ଗୁପଚୁପ୍ ଖାଇଥିଲୁ। କେବେ କେବେ କିନି ଯଦି ଆମେ ହର୍ଟ କରୁଛୁଁ, ଆମର୍ ସାଙ୍ଗେ ବସିକରି ଟିକେ ଖ, ଟିକେ କଥା ହୁଅ, କି ଟିକେ ମାନେ କିଛି ବି ଟାଇମ୍ ସ୍ପେଣ୍ଡ କର, କି କାହିଁ ଟିକେ ଦୁଇ ଲୋକ୍ ମିଶିକରି ବୁଲି ଯିବା। ତ ଛୁଆ ପିଲା ହେଲା ପରେ କିନି ଭଲ୍ ପାଇବା ବହୁତ କମି ଯାଏସି। ତ ଯଦି କିନି ଦୁଇ ଲୋକେ ଦୁଇ ଲୋକ୍ ଟାଇମ୍ ନାଇଁ ଦେବ କିନି, ତ ସେ ଭିତରେ କିନି ବହୁତ ସାରା ଜିନିଷ୍ ଚେଞ୍ଜ ହେଇଯାଏସି। ଆର୍ ତିନ୍ ନମ୍ବର ବ୍ୟକ୍ତିର କଥା ଶୁନିକରି ତ ଆର୍ ବହୁତ କିଛି ଚେଞ୍ଜ ହେଇଯାଏସି। ତ ଟାଇମ୍ ଦେବାର୍ ବହୁତ ଜରୁରୀ ଥିସି। ଆର୍ ଆଏଜ୍ ଘରେ ଅଛନ୍ ବେଲକେ ମତେ ବି ଭଲ୍ ଲାଗୁଥିଲା, ହେଥିର୍ ଲାଗି ତ ଗୁପଚୁପ୍ ଟିକେ ବନେଇ ବି ଥିଲି। ଆର୍ ଦେଖ, ସବୁଦିନ୍ ତ ଟାଇମ୍ ନାଇଁ ଦେଇପାରନ୍, ବାକି କେବେ କେବେ କିନି ସବକେ ଲାଗ୍ସି ଟିକେ ଟାଇମ୍ ଦେବାର୍ କଥା। କେବେ ଛୁଆ ପିଲାକେ ଛାଡ଼ି କରି ବି ଟିକେ ବୁଲି ଯିବାର୍ କଥା। ଛୁଆ ପିଲାକେ ନେଇ କରି ବି ଯିବାର୍ କଥା, ବାକି କେବେ କେବେ ଛାଡ଼ି କରି ବି ବୁଲି ଯିବାର୍ କଥା। ଦୁଇ ଲୋକକେ ଦୁଇ ଲୋକ୍ ବି ଟିକେ ପ୍ରାଇଭେଟ୍ ଟାଇମ୍ ଦେବାର୍ କଥା। ଇନୁ ସମ୍ପର୍କ କିନି ମଜବୁତ୍ ହେସି। ହେ କିନି କହ? ତ ଇନ ଆମେ ଗୁପଚୁପଟା ଖାଇଥିଲୁ, ଆରୁ ଦୁଇ ଲୋକ୍ ହିଁ ଖାଇଥିଲୁ। ଆୟୁ ଅଂଶିକା ନାଇଁ ଥିଲେ। ଅଂଶିକା ତ ଥିଲା, ବାକି ସେ ନାଇଁ ଖାଏଁ କହେଲା, ଆରୁ ଆୟୁ କିନି ଟିଉସନ୍ ଯାଇଥିଲା, ତ ସେ ଆସ୍ଲେ ଖାଏବା। ତ ଇନ କିନି ଆମେ ଦୁଇ ଲୋକ୍ ମିଶିକରି କଥା ହେଇ ହେଇ ଇଟା ଖାଉଛୁଁ। ତ ଆପଣମାନେ କେତେଟା ଗୁପଚୁପ୍ ଖାଇ ପାରବେ 1 ମିନିଟ୍ରେ କମେଣ୍ଟ କର ତ। ମୁଇଁ ତ 15ଟା ତ ଖାଇ ହିଁ ଦେମି, ଜାନିଛ କିନି। ଆର୍ ଚ୍ୟାଲେଞ୍ଜିଂ ଭିଡ଼ିଓ କିନି ମତେ ବହୁତ ପସନ୍ଦ, ଲେକିନ୍ କାଁ କରବ, ଚ୍ୟାଲେଞ୍ଜ ଆମର୍ ଭିତରେ ଥୋଡ଼ି ହଉଛେ। ଇମାନଙ୍କର ସାଙ୍ଗେ ଚ୍ୟାଲେଞ୍ଜ କରି କରି ଲାଭ ନାଇଁ ନା, କାଏଁଥିର୍ ଲାଗି ବହୁତ ଧୀମା ଗାଡ଼ି ଏ, ଆର୍ ମୁଇଁ ବହୁତ ଖାଏସିଁ, ତ ହେଥିର୍ ଲାଗି ହାରି ହିଁ ଯାଏସନ୍ ସବୁବେଲକେ, ତ ନାଇଁ କରେ।